ବେଟାର ଘର୍ ନୁ ଅଛି। ତ ମଜା ଲାଗିଯିବା। Oh no! ଆସି, ଇଆଣୁ ଆସି। ଏଟା ଗୋଟେ ଶନିଟେ ବୁଆ। ବେଟା ବୁଡ଼େଇ ଦେଲା। ପଙ୍ଖା ଲୋ ଭୁଲ କରିବା ବେଟା। ଏ ଲୋ ଫସିଯିବୁ। ଏ ବୁଆ। ଇଦି ବି ଗୁଟେ କ୍ୟାମେରା, ଇଦି ବି ଗୁଟେ କ୍ୟାମେରା। ଏ ବୁଆ। ହେଁ? ଫସିଛି ବାଟେ ରେ ବା। ଅଲଗା ଲୋକର ଭୁଲ ଥି ଲୋକ ଶନି ଦଶା ପାଇବୁ। ମରେ ଦଉଛୁ ଦଉଛୁ ବୋଲେ ହେଲେ କୁଟି ପୁରା ଦେବେ ରେ ବା, ଭାଗ କଲେ କମ। ବେଟେ ଅଲଗା ଲୋକ ଚପଲ ଉଠାବେ ହେଲେ ଫସି ଯିବୁ ରେ ବା। ଓହୋ। ଏଟା କୁକୁରା ବି ପଶିଛେ। ଭଲ ହେଇଛି। ଅଛ କାଏଁ ବୋ? ନା ବୋ, ଏ ହେ। ତୁଇ ହେନେ ଅଛୁ, ହେଟା ଯାଉଛେଁ। କାଁ କରୁଛୁ ବୋ? ତୁଇ ସତ୍ କେ ସତ୍ ଆଉ କାଁ, ମୁଇଁ ଇଟା ଦେଖି ନି ପାରବାର୍ କେଁ? ମୁଇଁ କାଣା କରୁଛେଁ ଯେ? ଶୁନ୍, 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 ହେ କଣେ ଖୋଲ୍, ନାହେଲେ କଣେ ନ ପିଟବି ତୋତେ। ହଁ, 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 ଖୁଲୁଛେଁ ରହ। ଏ ବେଟା ଉଡ଼େଇ ଦେବା ବୋ, ଘରକେ ଢୁକି ନି ଯାଉଛୁ ବେଟା ଏରା। କାଣା କହୁଥିଲୁ? ହେଁ? କାଣା କହୁଥିଲୁ? ରହ ତ, ବସିଁ ରହ ପଛେ ଟିକେ। ହଁ, ବସ୍। ସତୀ ସତ୍ କେ ସତ୍ କେରା ହୁଅ, ହେ ଖଟ୍ କେ ରହ, ରହ, ନି ପାର୍। ରହ, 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 ଇ ଖଟ୍ କେ ନି ପାର୍। ଇ ପଲଙ୍କ ଖଟ୍ ରେ ବସ୍, ହେ ଖଟ୍ କେ ନି ପାର୍। ଇ ପଲଙ୍କ ଖଟ୍ ରେ ବସ୍। କେନ୍ଟା? ଇଟା କେନ୍ଟା ବୋ, ଇଟା ପଲଙ୍କ ଖଟ୍। ଇ ପଲଙ୍କ ଖଟ୍। ଓ, ଇଟା? ହଁ। ଇ ବୁଡ଼େଇ ଦେବୁ। ତୁଇ ଏତ୍କି ଟେରା ଆଉ କେନ୍ ବୋ, ଦେଖି ଫେର୍ ନି ପାରବାର୍ ଯେ ପଲଙ୍କ ଖଟ୍। Oh no! କହୁଥିଲୁ ଯେ? ହେଁ? କହ, କାଣା କହୁଥିଲୁ ଯେ? ଇଟା କାଁ କରଛୁ? ଇଟା ନି ଦେଖୁଛୁ କେଁ ବୋ? ଇଟା ପେଟ୍ ଟା ଗୁଲ୍ ଗୁଲ୍ କରିଥିଲା ବେଲେ ଇଟା ଲଗଉଛେଁ। କାହିଁ ଯିବୁ କେଁ? ନି যাব। କିଛି ଲେସୁନ୍ ନାଇଁ ଦେଇଥିବି ବୋ, ମଜା ଲାଗେନି। ଲେସୁନ୍ ନାଇଁ ଦେବୁ ମନେ, ପିଆଜ ଥିଲା ଯେ ଇଟା କାଟି କରି ପିସ୍ ପିସ୍ କରି କରି ଦେଇ ଦେଇଛି। ହେନ୍ତା? ନା ବୋ। ହଁ। ସୋଜ୍ ବି ତ ଖାଇଲେ ହେବା। ହଁ, ହେବା। ହେଁ? ହଁ, ହେବା। ମୁଇଁ ବି ତ ଖାଇଲେ ହେବା। ହଁ, ହେବା। ମୁହେଁ ଖାଇଲେ ବି ହେବା। ହଁ ବୋ, ହେବା। ବିନା ତୁନ୍ ଥି ଖାଇଲେ ବି ହେବା। ହଁ, ହେବା। ମୁହେଁ ଖାଇଲେ ହେବା, ଖୁରି ଥି ଖାଇଲେ ହେବା, ସବୁ ଥି ଖାଇଲେ ହେବା। ହଁ, ହେବା। ହେ, ତୁନ୍ ଥି ନି ଖାନ ବୋ, କେନେ ଭଲ୍ ଲାଗ୍ବା, ନି ଖାବେ ତେ। ଏତେ ଲେସୁନ୍ ନାଇଁ ଦେବୁ ଏଥି, କେନ୍ ମଜା ଲାଗ୍ବା ହେଟା? ତୁଇ ବଡ଼ା କଚ୍ କଚ୍ କଲୁ ନ ବୋ, ମୁଇଁ ଏଖେନ୍ କେ ଖାଇ ସାରି ଦେଇଥିଲି ନ। ରହ, ରହ, ରହ। ଆଗେ ଧର, ଆଗେ ଧର, ଆଗେ ଧର, ଖା। No, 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 no. କରୁଥା ଟେରା, ଯେନ୍ତା କରବୁ କରୁଥା। ମତେ ଭଲସେ ଖାଇକେ ଫେର୍ ନି ଦେଲୁ। ଏଖେନ୍ ଭିତର ଟାଟ୍ କେ ଖାପି ଦେବି। ଠାନେ ମାରିଦେବି ବେଟାକେ। କାହିଁ ଗଲୁ ବେଟା ବାହାର? ଯା, କାଣା କରବୁ? ହେଁ? ଏଖେନ୍ ଯା ବୋ, କାଣା କରବୁ ଯେ କରୁଥା। କାଣା ବୋଇଲୁ? ତୁଇ ମତେ ଭଲସେ ଖାଇକେ ନି ଦେଲୁ। ଏଖେନ୍ ଯା, କାଣା କରବୁ ଯେ କରୁଥା। କେତେ କଥା ଦେଲ ନା? ରହ, ହଁ, ତୋର ପେଟ୍ ଜଲୁଛେ, ରହ। ଏଖେନ୍ ଯା, କାଣା କରବୁ କରୁଥା। ତୋର ଦେହେ ମାଚିସ୍ ମାରବି, ରହ, ଜାନବୁ, ରହ। ମାରିଦେ। ଟିକେ ଭେଟବି ନ ଆନିଛେଁ। ଏଟାକେ କୁଟି ଦେସେ ଭାଗବି। Oh no! ଆଉ ନି ଛାଣେ, ମରୁ ହେବୁ କେ। ସେଇଠି ବି ଯାଇଥିଲା। କେନ୍ ଲାଜି ହେଲେ ଖାଇବି ବୋ। ବେଟା ତ ହିନିସ୍ତା କରିଦେଲା, ଉଡ଼ି ଯିବାଟେ। Oh no! ବେଶ ବେଶୀ ଭାବଲେ ନି ହୁଏ ମିଶନ୍। କେନ୍ ଲୋକନେ ବେଟାର୍ ଘରକେ ଯିତେ। Oh no! କେନ୍ତା ତଫାତ୍ ଦେଲା ଯେ। ବେଟା ପାଏନ୍ ଥି ଉଠି ଦେତା, ହଲ୍ଦି ପାଏନ୍ ଥି ଖର୍ଚା ଚଲତା। ବେଟା ଥିର୍ ଥି ଉଠି ଦେଲା ମୁହଁକେ। ବାକି ଭାବଲେ ନି ହେ। ବଦଲା ତ ଯେଭେ ହେଲେ ଗୁଟେ ନେବି। Oh no! ଲୋକ୍ ଠିକ୍ କହେସନ୍ ରେ ବା, ଉଲ୍ଟା ଚପଲ ଦେଖିଲେ ଅଲହନି, ଠିକ୍ କହେସନ୍ ଲୋକ୍। ଉଲ୍ଟିଆ ଚପଲ ଦେଖିଲେ ମୋର୍ ଭାଇ ଅଲହନି। ଜାନିଛ ଗୁଟେ କଥା, ଦେଖି ଚାହିଁ କରି ଯିବ।